ଆଜି ଇଛାପୁର ଗାଁ ଥି ବାଦଲ ଫାଟିଗଲା ବାଗିର୍ ବର୍ଷା ହେଇଛେ। ଦେଖ, ଡୁଲି ବାହାଲି ସବୁ ପେକ୍ ପେକ୍ ହେଇଯାଇଛେ। ଯେନ୍ ଆଡ଼େ ଦେଖବ ପେନ୍, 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 ରୋଝ ରୋଝ ବର୍ଷା ହେଲା। 1-2 ଘଣ୍ଟା ବହୁତ ବର୍ଷା ହେଲା। କେତେ କେତେ ବର୍ଷା ହେଲା ଦେଖ, ଡୁଲି ମାନେ ସବୁ ପେକ୍ ପେକ୍ ହେଇଯାଇଛେ। ଯେତେ ଧାନ୍ ଅଛରାବାର ଥିଲା, ଯାର୍ ଯାର୍ଟା ସବୁ ସରିଗଲା, ବିହିଡ଼ା ବି ସବୁ ପେନ୍ ଲାଗିଗଲା। ଚାଷୀମାନଙ୍କର ମନ୍ ଟିକେ ଉଷାଶ ଲାଗଲା। ଆଜିର୍ ପହଲା ବାର ଏନ୍ତା ବର୍ଷା ହେଇଛେ, ଯେନ୍ଟା କି ବାଦଲ ଫଟା ବର୍ଷା। ପୁରା କଣା ହେଇଗଲା ବୋଲି ଭାବୁଥିଲୁ ଆମେ ବାଦଲକେ, ବାକି କଣା ନି ହେଇ ଫିର୍ ପଛେ ଛାଡ଼ିଗଲା। 1 ଘଣ୍ଟା ବର୍ଷା ହେଲା, ଡୁଲି ମାନେ ସବୁ ପେକ୍ ହେଇଗଲା। ଖଲ୍ ଖଲ୍ କେନ୍ତା ପେନ୍ ଯାଉଛେ ଦେଖ, ଯେନ୍ ଏର୍ ଉପରୁ ପେନ୍ ଯାଉଛେ, ଡୁଲି ମାନଙ୍କର ଏର୍ ଉପରୁ ପେନ୍ ଯାଉଛେ। ବହୁତ ପେନ୍, ଯେନ୍ ଆଡ଼େ ଦେଖବ ପେନ୍, ପେନ୍, ଖାଲି ବର୍ଷା ପେନ୍। କେତନି କେତେ ବର୍ଷା ହେଇଛେ, ଖଲ୍ ଖଲ୍ ଝରନ୍ ପାନି ବି ଯାଉଛେ। ଦେଖ, ଯେନ୍ ଡୁଲିକେ ଦେଖବ ପେକ୍ ପେକ୍, ଗଛ୍ ମାନେ ପୁରା ବୁଡ଼ି ଯାଇଛେ, ବନ୍ୟା ହେଇଗଲା ବାଗିର୍ ହେଇଯାଇଛେ। ଇଟା ପଶ୍ଚିମ ଓଡ଼ିଶା ଏ ବୋଲି ଇଟା କିଛି ନାଇଁସି, ନାଇହେଲେ ଇଟା ପୂର୍ବ ଓଡ଼ିଶାରେ ଥି ଇଟା ବନ୍ୟା ଏ ବୋଲି ଘୋଷଣା ହେଇଥିତା। ଆମର୍ ପଶ୍ଚିମ ଓଡ଼ିଶାର ପେନ୍‌କେ ଏତ୍କିକେ ଇଟା ଘର୍ ଘୁରା ଧସ୍କି ନେଲା ବୋଲି ପୂର୍ବ ଓଡ଼ିଶାରେ ଇଟା ଘୋଷଣା ହେଇଥିତା। ବାକି ଇଟା ବି ବହୁତ ପେନ୍ ଏ, ଏର୍ ଉପରୁ ପେନ୍ ଯାଉଛି, ମୋଟେ ମୋଟେ ପେନ୍ ଯାଉଛି। ଏତ୍କି ପେନ୍ ବର୍ଷା ହେଲେ ବି କିଛି କେୟାର ନି ପଶ୍ଚିମ ଓଡ଼ିଶାର ଲାଗି। କେତେ ବର୍ଷା ହେଇଛେ ଦେଖ ଖାଲି। ଯାହାକି ଯେତେ ବର୍ଷା ଏ, ଯେନ୍ ଆଡ଼େ ଦେଖବ ଡୁଲି ମାନକେ ପେକ୍ ପେକ୍ ପୁରି ଯାଇଛେ। ଖୁବ୍ ପେନ୍ ପୁରିଛେ, ବହୁତ ପେନ୍। ଯେନ୍ ଆଡ଼େ ଦେଖବ ବର୍ଷା, ବର୍ଷା, ବାଦଲ ଫଟା ବର୍ଷା ହେଇଛେ। ତାର୍ ସାଙ୍ଗେ ଘଡ଼ଘଡ଼ି ବି ଟିକେ ଟିକେ ଚଲୁଥିଲା। ମଙ୍ଗଳ।